ଆମେ ଆଜି ରକ୍ଷାବନ୍ଧନ କେନ୍ତା କରି ପାଲନ କଲୁଁ, ଆସନ୍ ଦେଖମା ଇ ଭିଡିଓ ନେ। ହାଇ ଫ୍ରେଣ୍ଡସ୍, ମୁଇଁ ଏପି ଆପଣମାନକେ ସ୍ୱାଗତ କରୁଛେଁ ଆଜି ସ୍ପେସିଆଲ ରକ୍ଷାବନ୍ଧନ ବ୍ଲଗ କେ। ତ ଦେଖନ୍ ଫ୍ରେଣ୍ଡସ୍, ସକାଲ ସକାଲ ଉଠଲା ପରେ ଆମର ଅଂଶିକା ଆଉ ଅର୍ପଣର ଷ୍ଟାର୍ଟ ହେଇଗଲା ମୋବାଇଲ ଦେଖା। ତ ଅର୍ପଣକେ ଦେଖନ୍, ସେ ଦେଖୁଛେ ମୋବାଇଲ ଆଉ ଖେଲୁଛେ କ୍ୟାଣ୍ଡି କ୍ରଶ। ତାର ସଙ୍ଗେ ସଙ୍ଗେ ସେମାନେ ସକାଲୁ ସକାଲୁ ଚା ଆଉ ବିସ୍କୁଟର ମଜା ଉଠଉଛନ୍। ଏବେ ଦେଖନ୍ ଫ୍ରେଣ୍ଡସ୍, ଆମର ମିଲି ମ୍ୟାଡମର ଭାଇ, ଯିଏ କି ମୋର୍ ଶଲା, ଯେହେତୁ ଆଜି ରକ୍ଷାବନ୍ଧନ, ତାର ଭଉଣୀ ଲାଗି ରାକ୍ଷୀ ବାନ୍ଧବା, ସେଥିର୍ ଲାଗି ଆସିଛେ। ବଟ୍ ଏବେ ତ ଦେଖନ୍ ଦିନର 8 ବାଜଲାନ, ସେ ଫୁକାରି ଫୁକାରି ଶୋଇଛେ। ତାର ଭାଇ ମାନକେ ରାକ୍ଷୀ ବାନ୍ଧବା ଲାଗି ଆଜି ଆମର ଅଂଶିକା ପୁରା ଫୁଲ ଏକ୍ସାଇଟେଡ ଅଛେ। ସେଥିର୍ ଲାଗି ତାର ଚା ବିସ୍କୁଟ ଖାଇ ସାରଲା ପରେ ଜଲଦି ଜଲଦି ସେ ଗାଧେଇ ପକଉଛେ। ଗାଧି ଗୁଧା କରି ରେଡି ହେଇ ସାରଲା ପରେ ଅଂଶିକା ତାର ଦିଦି ଆରବି ସଙ୍ଗେ ତାର ପୂଜା ଥାଲି ରେଡି କରିକିନା ସେନ ପୁରା ଯେତେ ପୂଜା ସାମାନ, ରାକ୍ଷୀ ସବୁ ସଜେଇକିନା ଚାଲଲେ ଆମର ଶିବ ମନ୍ଦିରକେ। ସେନ ଗଲା ପରେ ବୃଷଭକେ ପ୍ରଥମେ ରାକ୍ଷୀ ଫାକ୍ଷୀ ବାନ୍ଧିକିନା ଏଣ୍ଟର କଲେ ମନ୍ଦିର ଭିତରକେ। ଆଉ ସେନ ଶିବଲିଙ୍ଗ ଉପରେ ପାନି ଢାଲି କରି ଶିବ ମହାପ୍ରଭୁକେ ଭଲ୍ କିନା ତାର ଭାଇ ମାନଙ୍କର ଲାଗି ପୂଜା କଲେ ଆଉ ରାକ୍ଷୀକେ ଚଢ଼େଇ ଦେଲେ। ଅଂଶିକା ସଙ୍ଗେ ଆମର ମିଲି ମ୍ୟାଡମ ବି ଯାଇଥିଲେ ମନ୍ଦିର। ଆଉ ମିଲି ମ୍ୟାଡମ ବି ଶିବ ଭଗବାନକେ ପୂଜା କରି ତାଙ୍କର ଭାଇ ମାନଙ୍କର ଲାଗି ସେନ ମନ୍ଦିର ନେ ଭଗବାନ ଉପରେ ଚଢ଼େଇ ଦେଲେ ରାକ୍ଷୀ। ମନ୍ଦିର ନୁ ଫେରଲା ପରେ ଆରମ୍ଭ ହେଇଗଲା ଅଂଶିକାର ରାକ୍ଷୀ ବନ୍ଧା କାମ। ତ ଫାର୍ଷ୍ଟ ଗଲା ସେ ଆଉ ତାର ବଡ଼ ଦାଦାକେ ପ୍ରଥମେ ରାକ୍ଷୀ ବାନ୍ଧି ଦେଲା ଆରବି ସଙ୍ଗେ ମିଶିକରି। ବିଦ୍ୟାବାନ, ବୁଦ୍ଧିବାନ, ସୁଚରିତ୍ରବାନ ହେଉ, ମା ବାପାର ସୁସମ୍ମାନ ବଢ଼ାଉ। ଅଂଶିକା ପଲେଇ ଆସଲା ତାପରେ ଆମର ଘରକେ। ଆଉ ଦେଖନ୍ ତାର ଭାଇ ଅର୍ପଣକେ ରାକ୍ଷୀ ବାନ୍ଧୁଛନ୍ ଅଂଶିକା ଆଉ ଆରବି। ଅଂଶିକା ଆଉ ଆରବି ଅର୍ପଣକେ ରାକ୍ଷୀ ବାନ୍ଧି ସାରଲା ପରେ ତାରପରେ ଅର୍ପଣର ଦିଦି ମାନେ ସିଦ୍ଧି ଆଉ ରିଦ୍ଧି ଆସିକିନା ଅର୍ପଣକେ ବାନ୍ଧୁଛନ୍ ରାକ୍ଷୀ। ଅର୍ପଣ ଆଉ ଅଂଶିକାର ରାକ୍ଷୀ ବନ୍ଧାବନ୍ଧି ସରିଗଲା ପରେ ଆରମ୍ଭ ହେଇଯାଇସି ମୋର୍ ରାକ୍ଷୀ ବନ୍ଧା। ତ ଫାର୍ଷ୍ଟ ଆମର୍ ଘରକେ ସକାଲୁ ସକାଲୁ ପଲେଇ ଆସି ମୋର୍ ହେମନାନୀ, ଯିଏ କି ଲାଷ୍ଟ 16 ବର୍ଷ ହେଲା ମୋକେ ରାକ୍ଷୀ ବାନ୍ଧୁଛେ, ଆଉ ସବୁ ବର୍ଷ କେବେ ବି ମୋକେ ରାକ୍ଷୀ ବାନ୍ଧବାଟା ବନ୍ଦ ନି କରେ। ସବୁ ବର୍ଷ ସେ ରାକ୍ଷୀ ବାନ୍ଧସି ଆଉ ସେ ରାକ୍ଷୀ ବାନ୍ଧି ଆସଲେ ମୋକେ ଖୁବ୍ ଖୁସି ଲାଗ୍ସି। ତ ସେ ଆସିକିନା ଫାର୍ଷ୍ଟ ମତେ ରାକ୍ଷୀ ବାନ୍ଧି ଦେସି। ତ ହେମନାନୀ ରାକ୍ଷୀ ବାନ୍ଧି ସାରଲା ପରେ ଆଉ ଗୁଟେ ଆମର୍ କାକା ଘର୍ ଆମର୍ ସାନ ଭଉଣୀ ଗୁଟେ ଆସିକିନା ମତେ ବାନ୍ଧି ଦେସି ରାକ୍ଷୀ। ଏତ୍କି ଭିତରେ ଆମର୍ ଘରକେ ଏଣ୍ଟ୍ରି କଲେ ଆମର୍ ମକର ଆଉ ନାନୀ। ଆଉ ଆଜି ଟିକେ ମକରକେ ସ୍ପେସିଆଲି ମୁଇଁ ଟିକେ ଗ୍ରାଣ୍ଡ welcome କଲି, ଯେହେତୁ ଆଜି ମୋର୍ ମକର ତ ମକର ନି ସେ, ଆଜି ହେଲା ସେ ମୋର୍ ଡେଢ଼ଶଲା। ତ ଇମାନେ ଆସିକରି ଟିକେ ଫ୍ରେଶ ଫ୍ରାଶ ହେଇଗଲେ ଆମର୍ ଘରେ। ଆଉ ଆମର୍ ରଶ୍ମି ନାନୀ ଆରମ୍ଭ କରିଦେଲା ମକେ ରାକ୍ଷୀ ବାନ୍ଧବାଟା। ଇ ରାକ୍ଷୀ ତ ମକେ ବାନ୍ଧୁଥିଲା, ତାର୍ ସଙ୍ଗେ ମୋର୍ ସଙ୍ଗେ ମାଡ଼ ଲାଗି ଲାଗି ଏକା ରାକ୍ଷୀ ବାନ୍ଧୁଥିଲା। ରାକ୍ଷୀ ବାନ୍ଧଲା ବେଲକେ ମକେ ଜୁହାର ବି ନି କରି ଦେଖନ୍। ତ ଦେଖନ୍ ଫ୍ରେଣ୍ଡସ୍, ଆମର୍ ଆରବି ଆଉ ଅଂଶିକା ଦୁଇ ଭଉଣୀ କେନ୍ତା କରି ରାକ୍ଷୀ ବନ୍ଧାବନ୍ଧି ହଉଛନ୍। ମୋର୍ ରାକ୍ଷୀ ବନ୍ଧାବନ୍ଧି ସରିଗଲା ପରେ ଆରମ୍ଭ ହେଇଯାଇସି ଆମର୍ ମିଲି ମ୍ୟାଡମ ତାଙ୍କର୍ ଭାଇ ମାନକେ ରାକ୍ଷୀ ବାନ୍ଧବାଟା। ତ ଆସିକିନା ବସି ପଡ଼ସନ୍ ଆମର୍ ଡେଢ଼ଶଲେ ବେଲେ ଆମର୍ ମକର, ଆର୍ ଆମର୍ ସେ କଦରିଆ ଶଲା ଯେନ୍ଟା କି ଆପଣମାନେ ଇତାର ଆଗରୁ ଖଣେ ଦେଖିଥିଲେ, ଯିଏ କି ଶୋଇଥିଲା 8 ବଜା ପତେ, ସେ ଆସିକରି ବସି ଯାଇସି। ତ ଆମର୍ ଡେଢ଼ଶଲା ଆଉ ଆମର୍ ଶଲାକେ ଆରମ୍ଭ କରିଦେସନ୍ ଆମର୍ ମିଲି ମ୍ୟାଡମ ରାକ୍ଷୀ ବାନ୍ଧବାଟା। ଲାଷ୍ଟକେ ଆସନ୍ ଆମର୍ ମିଲି ମ୍ୟାଡମର ଆଉ ଗୋଟେ ଭାଇ ବେଲେ ମୋର୍ ଶଲା, ଆମର୍ ସୁମିତ ଭାଇନା, ଆଉ ସେ ଆସିକରି ବସି ପଡ଼ସନ୍ ରାକ୍ଷୀ ବାନ୍ଧବା ଲାଗି। ତ ଦେଖନ୍ ଫ୍ରେଣ୍ଡସ୍, ଆମର୍ ସୁମିତ ଭାଇନା କେନ୍ତା କରି ସକାଲୁ ଉଠିକରି କେନ୍ କେନ୍ ବାଟେ ବୁଲାବୁଲି କରୁଥିଲେ। ମିଲି ବି ବହୁତ ଟାଇମ୍ରୁ ତାଙ୍କେ ୱେଟ୍ କରିଥିଲା। ତ ଫାଇନାଲି ସେ ଆସିକରି ବସି ପଡ଼ସନ୍, ଆଉ ଦୁଇ ଭାଇ ଭଉଣୀଙ୍କର ମିଲନ ହେଇଯାଇସି, ଆଉ ଆରମ୍ଭ ହେଇଯାଇସି ରାକ୍ଷୀ ବନ୍ଧା କାମ। ତ ଦେଖନ୍ ଫ୍ରେଣ୍ଡସ୍, ଏବେ ଆମର୍ ଘରକେ ଆମର୍ ସଡୁ ଆଉ ଶାଲି ଆସିଗଲେ, ଆଉ ତାର୍ ସଙ୍ଗେ ଆସିଛେ ଆମର୍ ସୁନୁ ବାବୁ ଶିବାଂଶ। କେଁ କାଜି କି ବେଲେ ଆମର୍ ଘରେ ଯେହେତୁ ଆମର୍ ଶଲା ଅଛେ, ଆଉ ଆମର୍ ଶଲାକେ ରାକ୍ଷୀ ବାନ୍ଧବା ଲାଗି ଆମର୍ ଘରକେ ଆଜି ଆସିଛନ୍ ଆମର୍ ଶାଲି ଆଉ ସଡୁ। ଆସିଗଲା ପରେ ଟିକେ ଫ୍ରେଶ ଫ୍ରାଶ ହେଇଗଲେ ଆଉ ଟିଫିନ ଫିଫିନ ଟିକେ ଖାଇ ଦେଇ ସାରଲା ପରେ ଆମର୍ ଶଲା ଆସିକିନା ବସି ପଡ଼ଲା ଗୋଟେ ଆସନରେ। କେଁ କାଜି କି ବେଲେ ତାର୍ ଭଏନ ତାକେ ରାକ୍ଷୀ ବାନ୍ଧବା ଲାଗି ଆଜି ଆସିଛେ। ଆଉ ଦେଖନ୍ ଆମର୍ ଶାଲି କେନ୍ତା କିନା ତାର୍ ଭାଇକେ ରାକ୍ଷୀ ବାନ୍ଧି ଦଉଛେ। କେଁ କାଜି କି ବେଲେ ଆମର୍ ଶଲା ବି ନାଇଁ ଆସୁଥାଇ, ଲାଷ୍ଟ ଇୟର ମାନକେ ବମ୍ବେ ରହୁଥିଲା, ଏବେ ଆସିଛେ। ତ ସବେ ଭାଇ ଭାଇ ମିଶିକରି ଆଜି ପୁରା ଖୁସି ହେଇଯାଉଛନ୍। ସାଙ୍ଗମାନେ, ଏଇଟା ହେଲା ମୋର୍ ନିରୁ ନାନୀ, ଯିଏ କି ମତେ ରାକ୍ଷୀ ବାନ୍ଧବା ଲାଗି ଜୁନାଗଡ଼ ପାଖର ଦେଦରରୁ ଆମର୍ ଘରକେ ଆସିଛେ ଆଜି। ତ ସେ ଦୀପ ଫିପ ଜଲେଇ ଦେଇକିନା ମତେ ତିଲକ ଟିକେ କରିଦେଲା ଆଉ ମୋର୍ ହାତେ ରାକ୍ଷୀ ଗୋଟେ ବାନ୍ଧିଦେଲା। ଆଉ ରାକ୍ଷୀ ବାନ୍ଧି ସାରିଲା ପରେ ମତେ ମିଠା ଗୋଟେ ଖୁଏଇଦେଲା। ତ ଏଇଟାର ସଙ୍ଗେ ମୋର୍ ରାକ୍ଷୀ ବାନ୍ଧବା ଯେତେ ବି ଭାଇମାନେ ସବୁ ଥିଲେ, ଆଜି ସବୁ ସରିଗଲା ରାକ୍ଷୀ ବାନ୍ଧବାଟା। ଫ୍ରେଣ୍ଡସ୍, ଆଜି ଯେତେ ବି ମୋର୍ ଭାଇନ୍ ମାନେ ଆସିକିନା ମତେ ରାକ୍ଷୀ ବାନ୍ଧଲେ, ମତେ ତ ବହୁତ ଖୁସି ଲାଗଲା। ସେମାନକେ ସବକେ ତ ମୁଇଁ ଧନ୍ୟବାଦ କରୁଛେଁ। ଆଉ ଯେନ୍ ଯେନ୍ ଭଏନି ମାନେ ମକେ ସବୁ ବର୍ଷ ରାକ୍ଷୀ ବାନ୍ଧସନ୍, ବଟ୍ ଇ ବର୍ଷ ମତେ ରାକ୍ଷୀ ବାନ୍ଧି ନାଇଁ ପାରି, ଯେନ୍ତା କି ମୋର୍ ବଡ଼ ଆପା, ସାନ ଆପା, ରିକା ଆପା, ତାପରେ କୋଏନା ଭଏନ, ରୋଜା ଭଏନ, ଆଉ ପ୍ରାଚୀ ଭଏନ, ଆଉ ବହୁତ ମୋର୍ ଭଉଣୀ ମାନେ ମତେ ରାକ୍ଷୀ ବାନ୍ଧସନ୍, ବଟ୍ ଇ ବର୍ଷ ସେମାନେ ମତେ ରାକ୍ଷୀ ବାନ୍ଧି ନାଇଁ ପାରି, ସେମାନକୁ ମୁଇଁ ଆଜି ବହୁତ ମିସ୍ କରୁଛେଁ। ତ ରାକ୍ଷୀ ବନ୍ଧା ବନ୍ଧି ସରଲା ପରେ ଆମେ ସଭେ ବସି ପଡ଼ଲୁ ଖାଏବା ଲାଗି। ଆଉ ଆଜି ଯେହେତୁ ରାକ୍ଷୀ ପୂର୍ଣ୍ଣିମା ଆଉ ଆମର୍ ଘରକେ ଆମର୍ ସଡ଼ୁ ଶାଲୀ ମାନେ ବି ଆସିଛନ୍, ତ ଆମର୍ ଘରେ ଆଜି ବଢ଼ିଆ ବଢ଼ିଆ ଆଇଟମ୍ ମାନେ ହେଇଥିଲା। ଦେଖନ୍, ଭାତ ହେଇଛେ, ଡାଲି ହେଇଛେ, ଗୋଟେ ଘାଣ୍ଟ ତରକାରୀ ବି ହେଇଛେ, ତାର୍ ସଙ୍ଗେ ଛତୁ ତରକାରୀ ଗୋଟେ ବି କରାହେଇଛେ, ଆଉ ନଡ଼ିଆକେ ଗୋଟେ ବଢ଼ିଆ ଚଟନି କରାହେଇଛେ, ଆଉ ତାର୍ ସଙ୍ଗେ କୁମ୍ବଡ଼ା ଶାଗ ଆଉ ପାପଡ଼କେ ନେଇକିନା ଆମେ ପୁରା ଇତାର ମଜା ଉଠାଲୁ। ଏବେ ତକ୍ ମୋର୍ ଇ ଭିଡିଓକେ ଦେଖୁଛନ୍, ସବକେ ତ ମୁଇଁ ପୁରା ଦିଲ୍ ସେ thank you କହେବି। ଆଉ ଗୋଟେ ରିକ୍ୱେଷ୍ଟ ବି କରବି, ପ୍ଲିଜ୍ ଭିଡିଓକେ ଟିକେ ଲାଇକ୍ କରିଦିଅନ୍, ଆଉ ଗୋଟେ ବଢ଼ିଆ କମେଣ୍ଟ କରିଦିଅନ୍। ଆଉ ଯେନ୍ ମାନେ ବି ଏବେ ତକ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଏପି କ୍ରିଏସନ୍କେ ସବସ୍କ୍ରାଇବ୍ ନାଇଁ କରବାର୍ ତା, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍କେ ଦବେଇ ଦିଅନ୍। ଆଉ ଯେନ୍ ମାନେ ଫେସବୁକ୍ରେ ଦେଖୁଛନ୍, ଯଦି ମୋର୍ ଫେସବୁକ୍ ପ୍ରୋଫାଇଲ୍ ଅନନ୍ତ ନାରାୟଣକେ ଏବେ ତକ୍ ଫଲୋ ନାଇଁ କରବାର୍ ତା, ତ ପ୍ଲିଜ୍ ଟିକେ ଫଲୋ କରିକିନା ମତେ ସପୋର୍ଟ କରନ୍, ଯାହାଦ୍ୱାରା କି ଆଗାମୀ ଦିନରେ ବି ଏନ୍ତା ଏନ୍ତା ସବୁ ବଢ଼ିଆ ବଢ଼ିଆ ଭ୍ଲଗ୍ ବନାବା ଲାଗି ମତେ ଟିକେ ଇନ୍ସପିରେସନ୍ ମିଲବା। ତ ସମସ୍ତଙ୍କୁ ଫେର୍ ସେ ଧନ୍ୟବାଦ। ଟେକ୍ କେୟାର, ବାଏ ବାଏ।